ହାଏ ସାଙ୍ଗମାନେ, ରାଧେ ରାଧେ। କାଁ କରୁଛ ତୁମେମାନେ? ଆଉ ଆଜି ନାନୀ ଶାଢ଼ୀକେ କାଣା କରୁଛନ୍ ଗା କହୁଛ କି? ହେଁ? ତ ଦେଖଉଛେଁ ରହ, ଗୁଟେ ଭଲ୍ ଜିନିଷ୍ଟେ। ଯେନ୍ମାନେ ବି ଶାଢ଼ୀ ଘିନୁଛ କିନି, ଟିକେ ଦେଖି ଚାହିଁକରି ଶାଢ଼ୀ ଘିନ। କାଁଜେ କହିଲେ, ଇ ଶାଢ଼ୀଟା ଦେଖ, ଇ ଶାଢ଼ୀଟା ଦେଖ, ଦିଖ୍ଲା? ଇଟା ଦିଖ୍ଲା? ମାନେ ଇ ଶାଢ଼ୀର ଇଟା ଯେନ୍ ଅଛେ କିନି, ଇଟା ଏତ୍କି ଚଉଡ଼ାର ଇ ଶାଢ଼ୀଟା। ଦେଖ, ଇଟା ଦେଖଉଛେଁ, ଭଲ୍ସେ ବୋଧହୁଏ ନାଇଁ ଦିଖ୍ବା। ଏନେ ଗୁଟେ ଇଏ ଅଛେ ଇ ଶାଢ଼ୀର, ଇଟା ଏତ୍କିର, ମାନେ ଟୋଟାଲ୍ ଶାଢ଼ୀ ମୂଲ୍ ନୁ ଲାଷ୍ଟ ଯାକ ଟୋଟାଲ୍ ଶାଢ଼ୀ ଇଟା ସବୁ ସ୍କ୍ରେଚ୍ ଅଛେ ଇଟା। ଆଉ ଇଟା ଗୁଟେ ମାନେ ଦେଇଛନ୍ ମୋର୍ କଷ୍ଟମର୍ଟେ ସିଲବାର୍ ଲାଗି, ସିଲ୍ ଦେବ କହିକରି। ତ ଇଟା ଗୁଟେ ବୋଲି ଶାଢ଼ୀ ନୁହେଁ, ଗୁଟେ ଶାଢ଼ୀ ଏ କହିକରି ନାଇଁ ଭାବ, ଇଟା 7 ନମ୍ବର୍ ଶାଢ଼ୀ ଏ ଇଟା, ଯେନ୍ଟା କି ମାନେ ମୋର୍ ପାଖ୍କେ ଆସିଛେ। ଆଉ ମୁଇଁ ଇଟା ଦେଖୁଛେଁ। ଇଟା ଦେଖ, ଏବେ ବୋଧହୁଏ ଦିଖ୍ଲା ବୋଧହୁଏ ଇଟା। ଦେଖ, ଇ ଶାଢ଼ୀଟା ଦେଖ, ଇଟା ଦେଖିପାରୁଛ? ଇଟା ଟୋଟାଲ୍ ଇଟା ଇଏ ହେଇଯାଇଛେ ଶାଢ଼ୀଟା, ଦେଖ। ତ ଇଟା 7 ନମ୍ବର୍ ଶାଢ଼ୀ ଏ ମୋର୍ ପାଖେ। କଷ୍ଟମର୍ ମାନେ ଆନସନ୍ ଶାଢ଼ୀ ବେଲେ ଏନ୍ତା ମାନେ ଫଟା ବାହାରସି ଶାଢ଼ୀ। ଆଉ କଷ୍ଟମର୍ ମାନଙ୍କର୍ କଥା କାଏଁ କହେବି, ମୋର୍ ବି ଗୁଟେ ଶାଢ଼ୀ ଫଟା ବାହାରିଥିଲା। ତ ଶାଢ଼ୀ ତ ରିଟର୍ନ ନି ନିଅନ୍ ଦୁକାନ ବାଲି ମାନେ, ଆଉ କହେବେ କି ଯେ ପଇସା ଟିକେ କାଟିଦେମା, 500 କି 600 ଟଙ୍କା କହେବେ, ୟା ଫିର୍ ତମର୍ ନି ବି ରଖୁଁ ଶାଢ଼ୀ, କାଁ କର୍ମୁ କହିକିରି କହେବେ। ବେଲେ ଯେନ୍ମାନେ ବି ତମେମାନେ ଶାଢ଼ୀ ଘିନୁଛ, ସମ୍ବଲପୁରୀ ଶାଢ଼ୀ, ତ ଟିକେ ଧ୍ୟାନ୍ ଦେବ ଶାଢ଼ୀକେ, ମାନେ ଟୋଟାଲ୍ ପୁରା ଭଲ୍ସେ ଦେଖ୍ବ, ଆନ୍ବ। କାଁଜେ କହିଲେ ଦେଖ, ଇଟା 8000 ଟଙ୍କାର ଶାଢ଼ୀ ଏ, 7-8 ହଜାର୍ ଟଙ୍କାର ଶାଢ଼ୀ ଏ। ଆଉ ଇଟା ଯାହାର ଶାଢ଼ୀ ଏ, ସେଟା ତାଙ୍କର୍ ହଜବେଣ୍ଡ ଥାନା ଦେନେ କରସନ୍। ତ ମୁଇଁ ତାଙ୍କୁ ଡାକ୍ଲି ଆଉ କହେଲି, ତ ସେମାନେ କହେଲେ ଯେ କିଛି ନାଇଁ, ମୁଇଁ ଡେଲି ୟୁଜ୍ କରି ପକାବି କହେଲେ। ହଁ, ତାଙ୍କର୍ ମାନେ ଷ୍ଟାଣ୍ଡାର୍ଡ଼ ଅଛନ୍, ସେମାନଙ୍କର୍ଟା ଚାଲ୍ବା। ଲେକିନ୍ ଯେନ୍ମାନେ ମିଡ଼ିଲ୍ କ୍ଲାସ୍ର ଅଛ ଆଉ ଘିନୁଛ, ସେମାନକେ ବହୁତ୍ ବାଧବା ଏତ୍କି ଟଙ୍କାଟା। ତ ମୁଇଁ ତ କହେବି, ମୋର୍ ଭିଡ଼ିଓଟା ବରଗଡ଼, ବଲାଙ୍ଗୀରର ବେଶୀ ଦେଖସନ୍, ମୋର୍ ବେଶୀ ଫଲୋଅର୍ସ, ଫ୍ୟାନ୍ ମାନେ ଅଛନ୍। ତ ମୁଇଁ ତମ୍କେ ମାନକେ ବି କହେବି, ଯଦି ତମେ ଶାଢ଼ୀ ଏନ୍ତା ବୁନୁଛ, ଆଉ ଯଦି ଶାଢ଼ୀ ଯଦି ତମର୍ ଏନ୍ତା ଖରାପ୍ ହେଇଯାଉଛେ, ତ ତମେ ପ୍ୟାକିଂ କରି କରି ମାର୍କେଟ୍କେ ସେଲ୍ ନି କର। କାଁଜେ କହିଲେ ଦେଖ, ଇ ଶାଢ଼ୀଟା ଆମେ ମାନେ ଘିନୁଛୁଁ ପିନ୍ଧମୁ କହିକରି ହଜାର୍ ହଜାର୍ ଟଙ୍କା ଦେଇକରି, ଆଉ 8000, 9000 ଟଙ୍କା ଗୁଟେ ମାଇନେ ରଖ୍ସି। ତ ତମେ ମାନେ ତ ତମର୍ 2-4 ହଜାର୍ ଟଙ୍କା ଲାଗି ଦେଇଦେବ, ଲେକିନ୍ ଆମେ ମାନେ ଭାବ ମିଡ଼ିଲ୍ କ୍ଲାସ୍ ହୁଁ, ଆମ୍କେ ମନ୍କେ କେନ୍ତା ହେବା, ଆମେ କେନ୍ତା କର୍ମୁ? ତ ତମେ ଯଦି ଏନ୍ତା ଫଟା ଶାଢ଼ୀ ବାହାରୁଛେ ବେଲେ ତମର୍ ଘରେ ସେ ଜିନିଷ୍ଟା ୟୁଜ୍ କର କି ଯାଁଟା ବି କର, ଲେକିନ୍ ମାର୍କେଟ୍କେ ସେଲ୍ ନି କର, ରିକ୍ୱେଷ୍ଟ କରୁଛେଁ। ଆଉ ମୋର୍ ବହେନ୍ ମନ୍କେ ବି କହେବି, ଶାଢ଼ୀ ଯଦି ଘିନୁଛ ବେଲେ ଟୋଟାଲ୍ ଭଲ୍ସେ ଦେଖିକରି ଘିନବ। ବଡ଼ଭାଗି ସମ୍ବଲପୁରୀ ଶାଢ଼ୀ ଖରାପ୍ ବାହାରୁଛେ, ଫଟା ବାହାରୁଛେ। ଆଉ ମୁଇଁ ଭିଡ଼ିଓଟା ବହୁତ୍ ଦିନୁ ପୋଷ୍ଟ କରବି କହୁଥିଲି, ଲେକିନ୍ ଇଟା ଫେର୍ ଗୁଟେ ପଲେଇ ଆଏଲା ବେଲେ ମତେ ଖରାପ୍ ଲାଗ୍ଲା, ହେଥିଲାଗି ମୁଇଁ ଭିଡ଼ିଓଟା ପୋଷ୍ଟ କରୁଛେଁ କହିକରି। ଆଉ ଏଖେନ୍ ପ୍ରାୟ ସଭେ ସମ୍ବଲପୁରୀ ଶାଢ଼ୀ ପିନ୍ଧି ବସୁଛନ୍ କିନି, ବେଲେ ଶାଢ଼ୀ ଗୁରା ଡୁପ୍ଲିକେଟ୍ ବି ଆଉଛେ ଆଉ ଫଟା ବି ବାହାରୁଛେ। ତ ଦେଖି ଚାହିଁକରି ଘିନ ଶାଢ଼ୀ ମାନେ ନା। ଆଉ କାଏଁ କହେବି, ମୁଇଁ ବି ତ ସମ୍ବଲପୁର ଏରିଆର ଏ, ପାଖରେ, ସମ୍ବଲପୁର ପାଖରେ। ତ ବେଶୀ କିଛି କହେବି ବେଲେ ବହୁତ୍ ଲୋକକେ ଖରାପ୍ ଲାଗ୍ବା, ମୋର୍ କଥା ହିଁ ହେନ୍ତା ହିଁ ଖରାପ୍ ଲାଗ୍ସି ବହୁତ୍ ଲୋକକେ। ବାକି ଦୁକାନ୍ ବାଲେ ବି, ତମେ ମାନେ ବି ଶାଢ଼ୀ ଆନୁଛ, କଷ୍ଟମର୍ ଗୁରାକେ ଦଉଛ ବେଲେ ଟିକେ ଭଲ୍ ଭଲ୍ଟା ଆନିକରି ଦିଅ, ଆଉ ଏନ୍ତା ଫଟା ଦଦରା ଶାଢ଼ୀ ନି ଦିଅ, ବୁଝ୍ଲ? 8000, 9000 ଟଙ୍କା ବହୁତ୍ ବଡ଼୍ ଏ। ଯେ ଚାକ୍ରି କରୁଛେ ତାର୍ ଲାଗି ଛୋଟ୍ ଏ, ଲେକିନ୍ ମିଡ଼ିଲ୍ କ୍ଲାସ୍ ବାଲା ମାନଙ୍କର୍ ଲାଗି ବହୁତ୍ ଏ। ତ ଆଉ କାଣା କହେବି, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା ତ ଲାଇକ୍, କମେଣ୍ଟ, ସେୟାର୍ କରବ, ଆଉ ଏନ୍ତା ମତେ ଭଲ୍ ପାଇବାର୍ ଦଉଥିବ। ତମର୍ ମାନଙ୍କର୍ ଲାଗି ମୁଇଁ ଆଗ୍କେ ବଢ଼ି ପାରୁଛେଁ। ଆଉ ରାଧେ ରାଧେ।